ତ ଗୁଟେ ଇଠାନେ କା ବନାନୁ ଯେ ଏତେ ଦୂର ପାଏନ୍ଟା ପଲେଇ ଆଏଲା। ଦେଖାନି, ଇଟା ଗୁଟେ ଫେର୍ ଗୁଟେ ଇଟା ଖୁବ୍ ଦୂରେ ଟ୍ରାଏଲ୍ ମାରିଛୁଁ, ଆଉଛେ କି ନି ଆଏବାର୍ ବୋଲିକରି। ଇଟା ଗୁଟେ ଇନେ ବନେଇଛେ, ଇଟା ପୁରା ଜଗନ୍ନାଥ ମନ୍ଦିର୍ ଏ, ଇଟା ପୁରା ନି କହ, ଆଉଛେ କି ନି ଆଏବାର୍ ଯେ ଦେଖୁଁ, ଏଖେନ୍ ଜନା ପଡ଼ବା। ଅଧା ଦୂର ତ ଆଉଛେ, ଘୁଚି କରି ପଲଉଛେ ଯେ, ଆଏବା କି ନି ଆସେ ଯେ। ଟ୍ରାଏଲ୍ ମାରୁଛୁଁ ଟିକେ, ଇଟା ସେ ମନ୍ଦିରର ପୂଜାରୀଟା ଇଟା ଟିକେ ଯାଇଁ ତାଇଁ ପଲଉଛେ ଇଟା। ଆଏବା କି ନି ଆସେ ବୋଲିକରି ଡାଉଟ୍ ଥି ଅଛେ ଏଟା। ଇନେ ଆମେ ବି ଦେଖୁଁ ଇନେ ଆଏବା କି ନି ଆସେ ଯେ। ଆରେ ଏଖେନ୍ ଆଏବା ଲେଖେ ତ ଲାଗୁଛେ ଯେ। ସେ ହେଟା ବଡ଼େ ବଡ଼େ ଲହଡ଼ା ଆସୁଛେ, ସେ ହେଟାନୁ ଆଏବା ଲେଖେ ଲାଗୁଛେ। ସେ ହେଟା ଦେଖୁଛ କି ନି? କେଡ଼େ କେଡ଼େ ଲହଡ଼ା ମାନେ ଆଉଛେ। ଏ, ତମର୍ ଜୁତା ଅଲଗେଇ ଦିଅ, ଭିଜି ଯିବା। ଭିଜି ତ ଗଲାନ ହେଟା ପୁରା। ଭିଜି ଗଲା ନା? ଭିଜିଛେ। ଭିଜିଛେ କେଁ? ଭିଜିଛେ କେଁ? ନି ଆସେ। ଇ ପୂଜାରୀଟା ବି ନି ଆସେ ବୋଲି କହୁଛେ। ଇଟା ଦେଖ, ଟିକେ ଜଲଦି ଆସୁ ପାଏନ୍ଟା ହେଲେ କେନ। ପୂଜାରୀଟା କେନ୍ କଙ୍କରା ଉଡ଼େ ପଲଉଛେ, ଇଟା ଉଡୁଛେ ଏଟା। ପଲା ହେବା। ଫାଇନାଲି ଅଧା ଦୂର ଆଉଛେ, ଅଧା ଦୂର ଘୁଚି ପଲଉଛେ। ସେ ଦୂର ଆଏବା କି ନି ଆସେ ଯେ। ହେଇ ତ ପୁରା କେତେ କେତେ ଦୂର ଯାଉଛେ। ଆରେ ପକ୍କା ପାଏନ୍ ଆଏଲା ଦେଖ। ଆରେ ସେ ମନ୍ଦିର୍ ନିକେ ପାଏନ୍ ପଲେଇ ଆଏଲା। କେତେ ଦୂର ପୁରା ପଲେଇ ଆଏଲା। ହାଦେ ଝୁରି କରା ଦେଖ କେନ୍ତା ଡେଗୁଛନ୍। ପକ୍କା ପାଏନ୍ ପଲେଇ ଆଏଲା, ନି ଆସେ ବୋଲତେ। ଆରେ ଭିଜି ଗଲେ ହୋ। ଆରେ ପୂଜାରୀ ଭିଜି ଗଲେ, ଇଟା ଦେଖୁଛ ତାର୍ ଗୋଡ଼ ହାତ ଗୁଡ଼ା ଇଟା ସବୁ ଭିଜି ଗଲା, ତାର୍ ରାଗ ଆରେ ସବୁଥି ପାଏନ୍ ଢୁକି ଗଲା, ତାର୍ ପେଟ୍ ଥି ମଇଲା ଲାଗିଗଲା। ପଛଆଡୁ ଟିକେ ଦେଖିଦଉଁ। ଆରେ ଫେର୍ କାଁ ପାଏନ୍ ଟା ଆଉଛେ।